ଆଜ୍ଞାମାନେ ନମସ୍କାର। ଆଜକା ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ଆଜକା ନୂଆ ନୂଆ ଶାଢ଼ୀମାନେ। ଲାଷ୍ଟ ତକ୍ ଦେଖୁନ୍ ଭିଡିଓ। ଆଜ୍ ବହୁତ ବହୁତ ବଢ଼ିଆ ବଢ଼ିଆ ଶାଢ଼ୀମାନେ ନେଇକରି ଆସିଛେଁ ଆପଣମାନଙ୍କର ଲାଗି ସାବିତ୍ରୀ ସ୍ପେଶାଲ। ଦେଖୁନ୍, ଜଲଦି ଜଲଦି ଅର୍ଡର କରୁନ୍ ଦେଖିକରି। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଟା। ରାମା ଗ୍ରୀନ୍ ବ୍ଲୁ କମ୍ବିନେସନରେ ଅଛେ, ମାତ୍ର 7500 ଟଙ୍କା। ବହୁତ ସୁନ୍ଦର ଶାଢ଼ୀରେ ବହୁତ ଫାଇନ୍ ଅଛେ। କପଡ଼ା ବି ବହୁତ ସ୍ମୁଥ କପଡ଼ା, ବହୁତ ପାଲିଶ କପଡ଼ା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାର ଆଁଚଲଟା ବି, ବ୍ଲାଉଜ ପିସ୍ ବି ଆସିଯିବା ଆପଣମାନଙ୍କର ଲାଗି। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡରରେ ଅଛେ, ସପ୍ଟା ବର୍ଡର ଶାଢ଼ୀଆ। ଏଟା ବି କପଡ଼ା ବହୁତ ଫାଇନ୍ ଅଛେ ଆଉ ବହୁତ ପାଲିଶ କପଡ଼ା ଏଟା। ଦେଖୁନ୍ ତାର ଧଡ଼ିଟା କେତେ ସୁନ୍ଦର ଲାଗୁଛେ, ମେହେନ୍ଦି ଆର୍ ହ୍ୱାଇଟ୍ କମ୍ବିନେସନରେ ଅଛେ। ତାର ଆଁଚଲଟା ବ୍ରାଉନ୍ କଲରରେ ଅଛେ, ବହୁତ ସୁନ୍ଦର ଲାଗୁଛେ ଆଁଚଲ ବି। ଦେଖୁନ୍, ଆପଣମାନକୁ ପସନ୍ଦ ଲାଗୁଛେ ବୋଲେ ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ତଲେ ଦିଆଯାଇଥିବା ନମ୍ବରରେ ହ୍ୱାଟ୍ସଆପ୍ କରୁନ୍ ଆର୍ ଜଲଦି ଜଲଦି ବୁକିଂ କରୁନ୍। ଆମେ ପୋଷ୍ଟରେ ପଠାସୁଁ, ଆପଣମାନଙ୍କର ପାଖକେ 5 ଦିନ ଭିତରେ ପହଞ୍ଚିଯିବା। ଆର୍ ଅନଲାଇନ୍ ପେମେଣ୍ଟ ଆଗରୁ କରବାର୍ ପଡ଼୍ସି। ଏଟା ଗୁଟେ ଦେଖୁନ୍, ଡବଲ ଧଡ଼ି ଉପରେ ଅଛେ, ଅରେଞ୍ଜ ଆର୍ ମେହେନ୍ଦିରେ ଅଛେ। ଦେଖୁନ୍, ହ୍ୱାଇଟ୍ ବି ଅଛେ ଧଡ଼ିରେ, ବହୁତ ସୁନ୍ଦର ଲାଗୁଛେ ଏଟା ଶାଢ଼ୀଟା। ଶଙ୍ଖ ଶଙ୍ଖ ବାଇ ଡିଜାଇନ ହେଇଛେ ଏଟା। 6500 ମାତ୍ର। ଆପଣମାନକୁ 6000ରେ ବି ମିଲବା, ଲାଷ୍ଟରେ ଦେଖାହେବା। ଦେଖୁଥାଉନ୍, ଭିଡିଓ ଲାଷ୍ଟ ତକ୍ ଦେଖୁନ୍। ଏନ୍ତା ଡବଲ ଧଡ଼ି 6000ରେ ବି ଦେଖାହେବା। ଏଟା ଗୁଟେ ଦେଖୁନ୍, ଏଟା ବି ସେ 6500ରେ ଅଛେ, ଅରେଞ୍ଜ ଆର୍ ଗ୍ରୀନରେ ଅଛେ ଧଡ଼ି। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ବହୁତ ସାଇନିଂ ଆସୁଛେ ଶାଢ଼ୀ ବି। ବହୁତ ବଢ଼ିଆ ଡିଜାଇନ ଗୁଟେ ହେଇଛେ। ଦେଖୁନ୍ ତାର ଆଁଚଲଟା ବି, ଆଁଚଲ ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 6500 ଟଙ୍କା। ଆପଣମାନେ ଫେସବୁକରେ ଦେଖୁଛନ୍ ବେଲେ ଫଲୋ କରବାର୍ ଲାଗି ନାଇଁ ଭୁଲବେ, ଆର୍ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବେ, ଆର୍ ସେୟାର, ବେଶୀ ସେ ବେଶୀ ସେୟାର କରୁନ୍, ବେଶୀ ଦୂରକେ ପହଞ୍ଚି ପାରବା ଆପଣଙ୍କର ଭାଇର ଭିଡିଓଟା। ଦେଖୁନ୍, ଏଇଟା ଗୁଟେ ବି ସେ ସେମ୍ ଡିଜାଇନରେ ଶଙ୍ଖ ଶଙ୍ଖ ବାଇ ଡିଜାଇନ ଅଛେ, କଲରଟା ଅଲଗା ଅଛେ। ଏଟା ବି ବହୁତ ସୁନ୍ଦର ହେଇଛେ, ଗ୍ରୀନ୍ ଆର୍ ରେଡ୍ କମ୍ବିନେସନରେ ଅଛେ ଏଇଟା, ମାତ୍ର 6500। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଭଲ୍ ଭଲ୍ ଶାଢ଼ୀମାନେ ଦେଖାଯିବା ଆପଣମାନକୁ। ଏଟା ଗୁଟେ ଦେଖୁନ୍, ରେଡ୍ ଆଣ୍ଡ ବ୍ଲାକ୍ କମ୍ବିନେସନରେ ଅଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଅଛେ ଶାଢ଼ୀଟା, ତାର ଆଁଚଲ ବି ଏଇଟା। ଦେଖୁନ୍, ସେ ଗୋଲ ଗୋଲ ହିସାବରେ ଅଛେ, ଗୋଲ ଗୋଲ ଫୁଲର ଅଛେ ଆଁଚଲରେ ବି। ଆର୍ ସବୁଥି ବ୍ଲାଉଜ ପିସ୍ ଆସିବା। ପହଲା ଯେନ୍ ସପ୍ଟା ଶାଢ଼ୀଟା ଦେଖା ହେଲା, ସେଥି ଖାଲି ବ୍ଲାଉଜ ପିସ୍ ନା ଆସେ, ବାକିଥି ସବୁ ବ୍ଲାଉଜ ପିସ୍ ଆସିଯିବା। ଏଟା ଦେଖୁନ୍, ଲାଇଟ୍ କଲର୍ ଉପରେ ଅଛେ, ବ୍ଲୁ ଆର୍ ଚନ୍ଦନ କଲର୍ ଟାଇପର ଅଛେ ଏଟା। ଦେଖୁନ୍, ଶ୍ରୀ ଯନ୍ତ୍ର ମାନେ ଅଛେ, ବହୁତ ସୁନ୍ଦର ଲାଗୁଛେ ଏଟା। ମାତ୍ର 6500 ଟଙ୍କା। ତାର ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର ଅଛେ। ଚାଲୁନ୍ ଆଉ ଗୁଟେ ଶାଢ଼ୀ ଦେଖମା। ଏଟା ଗୁଟେ ଦେଖୁନ୍, ଜାଗର ଡିଜାଇନ ଏଟା, ବହୁତ ସୁନ୍ଦର ଶାଢ଼ୀଟେ ହେଇଛେ। ଏଟା ବି ବ୍ଲାକ୍ ଆର୍ ରେଡ୍ କମ୍ବିନେସନରେ ଅଛେ ଏଟା। ଶ୍ରୀ ଯନ୍ତ୍ର ମାନେ ବି ଅଛେ। ବହୁତ ଫେମସ୍ ଶାଢ଼ୀ ଗୁଟେ ଏଟା, ଜାଗର ଡିଜାଇନଟା। ଦେଖୁନ୍ ତାର ଆଁଚଲଟା ବି, ଆଁଚଲ ବି ବହୁତ ସୁନ୍ଦର ଅଛେ। ଚାଲୁନ୍ ଦେଖମା, ଇନୁ ଇଆଡ଼କେ ଯାହା ଦେଖମା ସବୁ 6000ରେ ଏନ୍ତା ଡବଲ ଧଡ଼ି। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ବି। ଦେଖୁନ୍, ଏଟା ଡବଲ ଧଡ଼ି, ବହୁତ ସୁନ୍ଦର ଲାଗୁଛେ ଏଟା। ତାର କଲର୍ କମ୍ବିନେସନ୍ ବି ବହୁତ ସୁନ୍ଦର ହେଇଛେ। ତାର ଆଁଚଲଟା ଦେଖୁନ୍, ପୁରା ୟୁନିକ୍ ଡିଜାଇନଟେ ହେଇଛେ ଆଁଚଲଟା, ବହୁତ ସୁନ୍ଦର ଲାଗୁଛେ ଆଁଚଲ ବି ତାର। ମାତ୍ର 6000 ଟଙ୍କା ଏଟା। ଆପଣମାନେ 6500ରେ ଦେଖୁଥିଲେ, ଏଟା ସବୁ 6000ରେ ଇନୁ ଇଆଡ଼କେ ଦେଖବେ। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଆପଣମାନେ ଯେନ୍ଟା ବି ପସନ୍ଦ କରବେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ତଲେ ଦିଆଥିବା ନମ୍ବରରେ ହ୍ୱାଟ୍ସଅପ୍ କରି ବୁକିଂ କରୁନ୍। ଲେଟ୍ ନାଇଁ କରବେ, ନାଇଁ ହେଲେ ଶାଢ଼ୀ ବହୁତ ଜଲ୍ଦି ଜଲ୍ଦି ବୁକ୍ ହେଇକରି ସରିଯାଏସି। ଖାସ୍ ସାବିତ୍ରୀ ଉଆଁସ ଲାଗି ଏଇଟା, ଏଇ ଭିଡ଼ିଓଟା। ଚାଲୁନ୍, ଆଉ ଗୁଟେ ଦେଖୁନ୍ ଏଇଟା। ଏଟା ଗୁଟେ ବି ଦେଖୁନ୍, କେତେ ସୁନ୍ଦର ଅଛେ ଶାଢ଼ୀଟା। ଲାଇଟ୍ କଲର୍ ଉପରେ ଅଛେ, ମେରୁନ୍ ଧଡ଼ିଆ ଏଟା। ଦେଖୁନ୍, ସେ ଜାଗର ଡିଜାଇନ୍ ଏଇଟା ବି ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା ବି। ଆର୍ ତାର ଆଁଚଲ୍ ବି ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 6000 ଟଙ୍କା ଏଇଟା ବି। ଚାଲୁନ୍, ଆଉ ଗୁଟେ ଦେଖମା। ରେଡ୍ ଆଣ୍ଡ ବ୍ଲୁ କମ୍ବିନେସନ୍‌ରେ ବହୁତ ସୁନ୍ଦର ଅଛେ, ବହୁତ ସାଇନିଂ ଡିଜାଇନ୍ ଗୁଟେ ଏଇଟା। ଦେଖୁନ୍, କେତେ ଫାଇନ୍ କାମ ମାନେ କରାହେଇଛେ, ଦେଖିପାରୁଥିବେ ଆପଣମାନେ। ଏଟା ଠିକଡ଼ି ଠିକଡ଼ି ଟାଇପ୍‌ର ଡିଜାଇନ୍ ଅଛେ, ଧଡ଼ିରେ ହରିଣ ମାନେ ଅଛନ୍। ତାର ଆଁଚଲଟା ଦେଖୁନ୍, ଗୋଲ ଫୁଲ ମାନେ ଅଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଶାଢ଼ୀ ମାନେ ପୁରା ପାଟ ବାଗିର୍ ଲାଗୁଛେ, ପିନ୍ଧଲେ ପୁରା ପାଟ ଭଲିଆ ଦିଶସି, ପାଟ ପିନ୍ଧବାର୍ ଭୁଲି ଯିବେ ଶାଢ଼ୀ ମାନେ ଯେନ୍ତା ଅଛେ, ଆପଣମାନେ ଯେ ପିନ୍ଧବେ ବେଲେ ଏଟା। ଦେଖୁନ୍, ଏଟା ମାଛ ଡିଜାଇନ୍ ଗୁଟେ, ମେରୁନ୍ ଧଡ଼ି ଅଛେ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ ତାର ଆଁଚଲଟା। ଆପଣମାନଙ୍କୁ ସବୁବେଲେ ପାଖୁ ଦେଖାବାର୍ ଲାଗି ଚେଷ୍ଟା କରସୁଁ ଆମେ, ଯେନ୍ତା ଆପଣମାନେ ଜାନିପାରବେ ଶାଢ଼ୀଟା କେନ୍ତା ଅଛେ ଯେ। ହେଥିର୍ଲାଗି ସବୁବେଲେ ଆମେ ଟିକେ ପାଖୁ ଦେଖାବାର୍ ଲାଗି ଚେଷ୍ଟା କରୁଛୁଁ। ଆପଣମାନେ କମେଣ୍ଟ କରବେ ଶାଢ଼ୀର ଏଜ୍ ଭିଡ଼ିଓଟା କେନ୍ତା ଲାଗଲା ଯେ। ଆପଣମାନେ ନେଲେ ବି କମେଣ୍ଟ ଟିକେ ଟିକେ କରୁଥିଲେ ଭଲ୍ ଲାଗ୍ସି, କମେଣ୍ଟ କରବେ। ସବୁ ଭିଡ଼ିଓରେ କମେଣ୍ଟ ମାନେ କରୁଥିଲେ ଟିକେ ଭଲ୍ ଲାଗ୍ସି। ଶାଢ଼ୀର ଭିଡ଼ିଓଟା କେନ୍ତା ଲାଗଲା, ଆପଣଙ୍କୁ ରେଟ୍ କେନ୍ତା ଲାଗୁଛେ, ଟିକେ ସବୁ କମେଣ୍ଟ କରବେ। ବହୁତ ଭଲ୍ ଲାଗ୍ସି ଟିକେ କମେଣ୍ଟ ମାନେ ଦେଖଲେ। ଦେଖୁନ୍, ତାର ଆଁଚଲଟା ବି କେତେ ସୁନ୍ଦର ଅଛେ। ଲାଷ୍ଟ ଶାଢ଼ୀଟା ଆମର୍ ଭିଡ଼ିଓର ଦେଖୁନ୍, ଏଟା ମାତ୍ର 5500ରେ। ଏଟା ବହୁତ ସୁନ୍ଦର ଅଛେ ଶାଢ଼ୀଟା, ବହୁତ ଫାଇନ୍ କାମ ମାନେ କରାହେଇଛେ ଏଥି। ଆଉ କପଡ଼ା ମାନେ ବହୁତ ଭଲ୍ କ୍ୱାଲିଟିରେ ଆସିବା ଆପଣମାନଙ୍କୁ, ସବୁ ଭଲ୍ କ୍ୱାଲିଟିର କପଡ଼ା ମାନେ। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି କେତେ ପୁରା ସାଇନିଂ ଆସୁଛେ, ପୁରା ଚକ୍ କରୁଛେ ପୁରା। ଆମର୍ ଭିଡ଼ିଓ ଦେଖୁଥିବା ଲାଗି ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ଏତେ ଦୂର ମୋର୍ ସାଙ୍ଗେ ଯୁଡ଼ି ହେଇକରି ରହେବାର୍ ଲାଗି।